ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍‌କେ। ଆମେ ତ ଭଲ୍ ଅଛୁଁ, ଆଶା କରୁଛୁଁ ଭଗବାନଙ୍କର ଦୁଆନୁ ଆପଣମାନେ ବି ଭଲ୍ ଥିବେ। ଇଟା ସକାଲୁ ଆରୁ ଇଟା ମୁଇଁ ଉଠବା ଖଟୁ ନେଇକେ ଇଟା ଭିଡ଼ିଓ କରୁଛେଁ। ଦେଖଲି ଯେ କି ଚଢ଼େଇ ମାନଙ୍କର ଆବାଜ ମତେ କେତେ ବଢ଼ିଆ ଲାଗଲା, କିଚିରି ମିଚିରି ଖିଚିରି ମିଚିରି କରୁଛନ୍ ବୋଇଲେ କିନି ମୁଇଁ ଭିଡ଼ିଓ ଟିକେ କରସି ବୋଇଲି, ଆର୍ ଇଟା କଲି। ଆର୍ ଆମର୍ ତରାପଟିଆ ଘର୍ କିନି ଗଛ୍ ଖୁଟ୍ ମାନେ ଅଛେ ଯେ କିନି କେତେ କିସ୍ମର୍ ଚଢ଼େଇ ଆଏସନ୍। ଆର୍ ଆଗରୁ ତ ଆମର୍ ଗୁଲାପ୍ ଗଛ୍ ଥିଲା କିନି, କୁରିଆ ଯେନ୍ ଅଛେ ହେନ ଥିଲା, ସେ କେତେ ବଡ଼୍ ତାର୍ ମାନେ ପିଙ୍କ କଲର୍ ଗୁଲାପ୍ ଫୁଲ୍ କିନି ପୁରା କେତେ ଏରିଆ ନୁ ଥିଲା। ଦିନକ ଶହ ଶହ ଫୁଲ୍ ଫୁଟେ, 300, 400, 500 ଏନ୍ତା ଫୁଲ୍ ଫୁଟେ। ହେତେ ବୁଟା ବି ହେଇଥିଲା, ଭନା ବି ହେଇଥିଲା। ବାକି ଏ କୁରିଆ ବନାଲୁ ଯେ କାଟିଦେଲୁ ସେଟାକେ। ବେଲେ କିନି ତ ଜହ ଚଢ଼େଇ ରହନ୍ ସେଟା, ବାହାରିଆ ଚଢ଼େଇ, ବିଦେଶୀ ଚଢ଼େଇ ମାନେ ବି ଆସନ୍। ଆରୁ ସେନ୍ତା ମାସେ ହେଲେ ପଲେଇ ଯାଏସନ୍। ଆରୁ ଏନ୍ତା ମାସେ ମେକେ ଆଏସନ୍, ଗୁଡ଼ା ବନାସନ୍, ରହେସନ୍, ବଢ଼ିଆ ଲାଗ୍ସି। ଏବେ ବି ଆଏସନ୍, ମନ୍ଦାର ଗଛେ ରହେସନ୍, ହେଲେ ବି ସେତେବେଲକେ ନିକେ କୋଟା ଗଛେ ସେମାନେ ଜହ ରହୁଥିଲେ। କୋଟା ଗଛେ ତାର୍ ମାନେ ରହେବାର୍ ତାକର୍ କାରଣ ହଉଛେ କିହେ ବି ଆକ୍ରମଣ କରି ନାଇଁ ପାରେ, ବିଲେଇ ବୁଲା ଇଟା ସେଟା ତାକର୍ ଅଣ୍ଡା ଉଣ୍ଡି ଖାଇ ନାଇଁ ପାରେ। ସେମାନେ ଛୋଟ୍ ହେଲେ ବି କିନି ତାକର୍ ବୁଦ୍ଧି ଜହ। ଆର୍ ଇଟା କିନି ମୁଇଁ ଭାଜୁଛେ ଆଲୁ, ଆଲୁ କିନି ଇଟା ରୁଟି ରୁଟା ବନାଲୁ ସକାଲୁ। ଆରୁ ମୁଇଁ ଅପନାଲି ଛୋଟ୍ କଟ୍ ରାସ୍ତା କେନ୍ତା କରି ଜଲ୍ଦି କରି କରି ସାରିଲେ କିନି ଛୁଆମାନେ ଖାଇ ଖୁଆ କରି ପଢ଼ି ଯିବେ ବୋଲି। ବେଲେ କିନି ତାର୍ ବାପା କହିଲେ, କୁକର୍ ଥି କର ଯେ ଜଲ୍ଦି ହେବା ଯେ, ଖାଇକରି ନିନି ପଢ଼ି ଯିବା ବୋଲିକରି କହିଲେ। ଆରୁ ଇଟା କିନି କୁକର୍ ଥି ମୁଇଁ ଆଲୁ ଭାଜଲି। ଆରୁ ବେଶୀ କିଛି ନାଇଁ ଦେଇ, ତେଲ୍ ଦେଇଛେ ଆରୁ ମିର୍ଚା ସୁର୍ଷୋ ତ ହେନ୍ତା ଫୁଟେଇ ଦେଇକରି ନିକେ ନୁନ୍ ଟିକେ ଦେଇକରି ଘାଣ୍ଟି ଦେଇକରି ବସେଇ ଦେବା, ହଲ୍ଦି ଟିକେ ଭୁରେଇ ଦେଇକରି, ଆର୍ କିଛି ନାଇଁ। ଆର୍ କୁକର୍ ଥି ଜଲ୍ଦି ସିଝବା ବୋଲିକରି ହେନ୍ତା କରି ପାଏନ୍ ପୁନି ଇଟା ସେଟା ଦେଇ ଦେଇକରି ବସେଇ ଦେଇ ବୋଲିକରି ତାର୍ ବାପା କହିଲେ। ବେଲେ ହଁ, ଠିକ୍ ଅଛେ ବୋଇଲି। ଆର୍ ମୁଇଁ କିନି ହେଟା ସବୁ ଦେଇକରି ବସେଇ ଦେଲି ଘାଣ୍ଟି ସାଟି କରି। ଆରୁ ରୁଟିଟା କିନି ଆଲୁ ଭଜା ହେଲେ ଭଲ୍ ଲାଗ୍ସି ଦୁସ୍ରା ତୁନ୍ ଅପେକ୍ଷା। ବେଲେ ରୁଟି କଲେ କିନି ଆଲୁ ଭାଜ୍ଲେ ସଭେ ଖାଇ ପାରସନ୍। ଆର୍ ଇଟା ଭଏସ୍ ଓଭର୍ କଲେ ମତେ ହାଇ କିନି ରେସ୍ ହଉଛେ। ଆର୍ ଇ ଖାସିଟାରେ ବୁଆ ନାଇଁ କହେମି ବେଲେ ଭଲ୍। ଏତେ ଖାସି, ଖାସି, ଖାସି କିନି ନନ୍ ଷ୍ଟପ୍ ହେଇଛେ। ଟଟି କିନି ଗଜ୍ ଗଜ୍ ହେଇଯାଉଛେ। ଖାସି ଥଣ୍ଡା ଲାଗି ମୁଇଁ 2 ଦିନ ଭିଡ଼ିଓ ବି ନାଇଁ ଦେଲି। ଇଟା ନାଇଁ ହେଲେ ଥିଲା 18 ତାରିଖର ଭିଡ଼ିଓ ଏ। ଆର୍ ମୁଇଁ ଦେଇ ନାଇଁ ପାରବାର୍, ତାର୍ ମାନେ ଏତେ ଖାସି ହଉଛେ ଯେ ଭଏସ୍ ଓଭର୍ କାଣାକେ କରବୁ, ଆବାଜ୍ ବି ଭଲ୍ ନାଇଁ ବାହାରବା। ଆର୍ ମେଡ଼ିସିନ୍ ଖାଇକିନି ମୋର୍ ଦେହ ପୁରା ଗରମ୍ ହେଇଗଲାନ, ଗହଦିସି। ଆରୁ ତବ୍ ବି ନାଇଁ ଛାଡ଼ବାର୍। ହଲ୍ଦି ଭୁରେଇ ଦେନି, ମିର୍ଚା କୁଟି ଦେନି ଦେଖୁନ୍, ଆର୍ ପାଏନ୍ ଖୁରେଇ ରୁକିଦେମି ଯେ କିନି କଚମଲ ପାଏନ୍ ହେଇଯିବା। ତାର୍ ମାନେ ଭୁର୍କୁ ଭୁର୍କୁ ସିଝବା। ପାଏନ୍ ଦେଲି ବେଲେ ନାଇଁ ହେଲେ କେ ନାଇଁ ଲାଗିଯାଏ ତଲି, ହେଥିର୍ଲାଗି ପାଏନ୍ ଟିକେ ଦେଇ ଦେଇଛେଁ। ଏତ୍କି ପାନି ତ କେଡ଼େ ମାନେ ସିଝିଯିବା। ଫାପିକେ ଗୁଟେ ସିଟି ମାରଲା ବେଲେ ଆଲୁ ଭଜା ବି ହେଲା। ଆର୍ ମୁଇଁ ବନ୍ଦ କରିଦେଲି, ବେଲେ ତାଲା ଦେଇଦେଲି ନାଇଁ କେଁ। ଆରୁ ଇଟା ହେଲା ଆମର୍ ସାଇରା ବାନୁର୍ ବାର୍ଥଡେ। ହ୍ୟାପି ବାର୍ଥଡେ ସାଇରା ବାନୁ। ଇ ତ ମୁହଁକେ ଧୁନ୍ଦରେଇଛେ ରେ ବନ୍ଧାକୋବି ଏନ୍ତା। ଆର୍ ଇଟା କିନି ସାଇରାର୍ ବାର୍ଥଡେ ଆଜକା ବେଲେ କିନି ଆମର୍ ଘରକେ ବୁଲି ଆଇଥିଲେ ଯେ ମୁଇଁ ହ୍ୟାପି ବାର୍ଥଡେ ରେ ସାଇରା ବୋଇଲି ଯେ thank you ବଏଲା। କେଡ଼େ ତରସରେ। ଆରୁ ହେଟା ଦୁଇ ମା ଝି ବୁଲି ଯାଇଥିଲେ, ପ୍ରିୟାକେ ଡାକି ଯାଇଥିଲେ, ଯିବୁ ରେ ବାର୍ଥଡେ କର୍ମୁ ବୋଲି ଯେ ହଁ ବଏଲା। ଆର୍ ପ୍ରିୟା ହେଟା ଗଲା, ଚୁଡ଼ି ଚୁଡ଼ା ଘିନି ଦେଇଥିଲା ଦୁଇ ସାର୍। ଆର୍ ଇଟା ବେଲୁଗା ଆମର୍ କଦଲୀ କେଣା ଦେଖୁନ୍ ବତରି ଗଲାନ ବେଲେ କିନି ମୁଇଁ କଦଲୀ କେଣା ହେଟା ତୁଲସି, ତାର୍ ମାନେ ରାନ୍ଧମି, କଦଲୀ ଭାଜ୍ମି ବଏଲି। ଆର୍ ହେଟା କଦଲୀକେ କିନି ତୁଲୁଛେଁ, ନାଇଁ ହେଲେ ଖାଇ ନାଇଁ ହୁଏ, ପାଚି ଯିବା। ଇ ଶୀତ୍ ମାସେ ପାଚ୍ଲେ କଦଲୀ କିଏ ଖାଏବା? ପାଚ୍ଲା କଦଲୀ ହେଟା କହ। ଆର୍ କିହେ ଖାନ୍ ନାଇଁ, ମୁଇଁ ଖାଲି ଖାଏସି ବେଲେ କିନି ହେଥିରେ ନାଇଁ ମୁଇଁ ତୁଲସି ଆର୍ ତରକାରୀ କର୍ମି ବୋଲି କରି ନିକେ। ଇଟା ଲାଇଟ୍ ଗୁଟେ ରଖିଛେଁ, ଇଟା ସେନ୍ତା ଅଙ୍କରା ବନ୍ଧା ହେଇଛେ। ଆର୍ ଇଥି ତୁଲି ତୁଲି କରି ରାନ୍ଧମି ଏତକର୍। ଆର୍ ଏଟା କିନି ପାଞ୍ଚଟା କଦଲୀ ତୁଲିଥିନି, ଜହ ନାଇଁ ତୁଲି। ଆଉ ଏଟାକେ ଭାଜିଥିନି। କେନ୍ତା କରି ଭାଜ୍ମି ଆର୍ କାଣା କର୍ମି ଯେ ଦେଖ୍ବେ। ଆର୍ କଦଲୀ କିନି ବତିର୍ଲାନ ଆମର୍ କଦଲୀ। ଆର୍ ଆମର୍ କଦଲୀ କିନି ଜହ ବଡ଼୍ ନାଇଁ ହୁଏ, କାଁ କରି ଇଟା ଚିନି ଚମ୍ପା କଦଲୀ, ଆର୍ ସେନ୍ତା କଦଲୀ ନାଇଁ ସେ, ସେନ୍ତା ସେ କାଣା କଦଲୀ ମାନେ କିନି ବଡ଼୍ ହେସି। ଆରୁ ଇଟା କିନି ଟେଷ୍ଟ ବହୁତ୍। ମୁଇଁ ଜଣେକେ କହେଲି, ମତେ ଭଲ୍ ନାଇଁ ଲାଗ୍ବାର୍ ଇ କଦଲୀ, ଆରୁ ତମର୍ କଦଲୀ ଗୁଟେ ଦିଅ ଜଗାମି ବୋଲିକରି କହେଲି। ସେ ବଏଲା, ନାଇଁ ରେ ମା, ତୁଇ ବେଡ଼ି ହଉକେ, ଯେତେ କଦଲୀ କି ଚିନି ଚମ୍ପା କଦଲୀ ଜହ ମିଠା ଏ, ଆର୍ ଗୁଟେ ଖାଇଲେ ବି ଭଲ୍ ଲାଗ୍ସି, ଆର୍ ହେଟା ତୁଇ 100ଟା ଖାଇଲେ ବି ପୋଚ୍ରୋ କରସି ବଏଲା। ସତ୍ କହୁଛୁ ବଏଲି, ମୁଇଁ ଆର୍ ନାଇଁ ଚେଞ୍ଜ କରି। ବାକି ଇଟା ତ ଆମେ ସବୁ କାଟିଦେବାର୍ ଚକର୍ ଥି ଅଛୁ। ଇଆଡ଼ଟା ତ ସବୁ କାଟ୍ଲୁନ, ହେ ଟିକେ ହେଟା ଅଛେ, ହେଟାକେ ବି ଇଥର କାଟ୍ମୁ। ଆର୍ ଇଟା ମୁଇଁ କଦ୍ଲୀକେ ଛାଁଚ୍ମି ଇହାଦେ। ଦେଖୁନ୍, କାଟୁଛେଁ ଦୁଆରେ ବସିକରି। ଆର୍ ମୋର୍ ମୁହୁଁକେ ଦେଖିଲେ ତ ଜାନିପାରୁଥିବେ ମତେ କେନ୍ତା ଲାଗୁଛେ ଯେ ମତେ ବିଲକୁଲ୍, ବିଲକୁଲ୍ ଭଲ୍ ନାଇଁ ଲାଗ୍ବାର୍। ଖାସି ହଉଛେ। ଆରୁ ସବୁଦିନେ କାଣା ହେଲେ କହେମି, କେନ୍ ଦିନେ ଖାସି ହେଲେ, କେନ୍ ଦିନେ ଜର୍ ହେଲେ, କେନ୍ ଦିନେ ଛିକୁଥିଲେ, କେନ୍ ଦିନେ କାଣା ହଉଛେ ମତେ ଆରୁ। 12 ମାସେ 13ଟା ବେମାର୍ ନାଇଁ ବଲ୍ସନ୍, ମତେ 14 ହେଇଯାଉଛେ। ଆର୍ କଦ୍ଲୀକେ ଛାଚ୍ଲି ଦେଖୁନ୍, ଆର୍ କିନି ଇହାଦେ କାଟ୍ମି ଯେ ପ୍ରିୟା ବଏଲା ମତେ, ହେ ଗୋ ମା, ହେତେ ବଡ଼୍ ବଡ଼୍ କରି ନାଇଁ କାଟ୍ ଗୋ, ଟିକେ ପତ୍ଲା ପତ୍ଲା କାଟ୍ ବଏଲା, ହୁଏରେ ତରକାରୀ କର୍ମି, ବଡ଼୍ ବଡ଼୍ କଲେ ବି କିଛି ନାଇଁ ହୁଏ ବଏଲି। ବାକି କିନି ଇ କଦ୍ଲୀ ନାଇଁ ସିଝେ ଜଲ୍ଦି, ଚାଣହେ ନାଇଁ ସିଝେ। ଅଧା କଦ୍ଲୀ ମାନେ ପୁରା ବୁର୍କୋ କିନା ସିଝି ଯାଏସି କିନି, ଇଟା ନାଇଁ, ଟାଣ୍ ଟାଣ୍ ରହେସି। ଆର୍ ମତେ ଟାଣ୍ ଥିଲେ ବି ମତେ ଭଲ୍ ଲାଗ୍ସି। ତାର୍ ମାନେ ସିଝିଥାଉ, ବାକି ଟାଣ୍ ଥାଉ, ଲୋଦୋ ନାଇଁ କରୁ, ଲୋଦୋ କଲେ କିନି ଖାଏବାକେ ମନ୍ ନାଇଁ ଲାଗେ। ହେଥିଲାଗି ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍ କରବେ, ସେୟାର୍ କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ବଜେଇ ଦେବେ, ଏନ୍ତା କି ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କଲେ ନୋଟିଫିକେସନ୍‌ଟା ଆପଣମାନଙ୍କର୍ ନିକେ ପହଲା ପହଞ୍ଚିବା। ଭିଡ଼ିଓଟା ଡେଲି ଯାଇରେ ବାରବାର କାଁ କରି ଜାନୁଛ, ଦେହ ପାଟ୍ ବନେ ନାଇଁ, ହେଥିର୍ ଭିଡ଼ିଓ ଯିବାର୍ ବି ନାଇଁ। ଆର୍ ମୁଡ଼୍ କିନି ମୋର୍ ବହୁତ୍ ପେନ୍ ହଉଛେ, ଆରୁ ପୁରା କିଛି ଧୁରକୁଟା ପେନ୍ ହଉଛେ, ଭଲ୍ ନାଇଁ ଲାଗ୍ବାର୍। ଆଜି ଯାଇଥିନି ଅତାବିରା, ଆଜିକା ଅତାବିରା ଯାଇଥିନି, ଅତାବିରା ନ କାଣା କହେମି କହ। ତାର୍ ମାନେ କାମ୍ ଥିଲା ବେଲେ ଡାକିଥିଲେ ଯେ ଗଲି। ଆରୁ ଅତାବିରା ନ ତାପରେ ମତେ କିନି ଫିର୍ ଅଟକିବାକେ ପଡ଼ଲା, ଆରୁ ପୁରା 4 ବଜିକେ ଆଇଛେଁ। ଏତେ ମୁଡ଼୍ ଚିଉଁଥାଏ ଯେ, ମୁଡ଼୍ ଚିଉଁଥାଏ ଯେ, ମୁଡ଼୍ ଚିଉଁଥାଏ କିନି, ବେଲାକେ କାଣା ଖାଏତି ଅତାବିରା ନ, କିଛି କିଛି ବି ନାଇଁ ଖାଇ ଭୁକେ ରହିଗଲି ବେଲେ କିନି, ମୁଇଁ ଭୁକେ ରହେଲେ ବି ମତେ ଭଲ୍ ନାଇଁ ଲାଗେ, ଖାଏଲେ ବି ମତେ ଜହ ଖାଏଲେ ବି ଭଲ୍ ନାଇଁ ଲାଗେ। ଆର୍ ଟିଫିନ୍ ପତର୍ ବେଲେ କାଣା କରବୁ ହେଲେ କହ? ଟିଫିନ୍ ପତର୍ ଖାଏଲେ ତ ଚଉଲ୍ ବରା ଖାଏଲେ ମୋର୍ ଜହ ପିଟ୍ ଚିଆଁସି। ଆରୁ ସିଙ୍ଗଡ଼ା, ଆଲୁଚପ୍ ହେନ୍ତାଟା ମାନେ ମିଲସି ବେଲେ କିନି ଖାଏବାକେ ବି ମନ୍ ନାଇଁ ଲାଗେ, ଆର୍ ନାଇଁ ଖାଇ। ବେଲାର୍ ବେଲି କିନି ମତେ ଭାତ୍ ଯୁଡ଼େ ଖାଏଲେ ଭଲ୍ ଲାଗ୍ସି, ଜହ ନାଇଁ ଯୁଡ଼େ ବାଗିର୍ ବି ଭାତ୍ ଖାଏବୁ। ଆର୍ ରାତିର୍ ବେଲିଆ ରୁଟି ରୁଟା ଖାଏବୁ ବେଲେ କିଛି ଅସୁବିଧା ନାଇଁ, ରୁଟି ରୁଟା ଖାଏସି ମୁଇଁ। ଆରୁ ସକାଲୁ ତ ଯେନ୍ ନାସ୍ତା ପତର୍ ଯାଣା କରବ କରବ, ବାକି ବେଲା କିନି ଭାତ୍ ଦୁଇଟା ହେଲେ ଭଲ୍ ଲାଗ୍ସି। ଆରୁ ଇଟା ମୁଇଁ ରାନ୍ଧୁଛେଁ, ତେଲ୍ ଦେଇ ଦେଇଛେଁ କଢ଼େଇଥି, ଆର୍ ବରି ଭାଜି କରି ଅଲଗା ରଖିଦେଇଛେଁ। କାଁ କରିକି ଆଜିକା ତେଲ୍ ଆମର୍ ଘରେ ଆର୍ ନାଇଁନ। ସତ୍ କଥା କହିଦଉଛେଁ, ତେଲ୍ ଆର୍ ଆମର୍ ଘରେ ନାଇଁନ। ଇଟା ସେନି ଛାନ୍ଲା ତେଲ୍, ପକଡ଼ି ସେଦିନ ଛାନିଥିଲି ବେଲେ ସେ ତେଲ୍ ଥିଲା। ବେଲେ କିନି ହେଥିର୍ ଲାଗି ଉଷରେଇ କରି ରାନ୍ଧବାର୍ ଲାଗି ବରିକେ ଭାଜ୍ଲି, ଆରୁ ସେ କଢ଼େଇଥି, ଅଲଗା କଢ଼େଇଥି। ଆରୁ ଇ କଢ଼େଇଥି କିନି ଇଟା ଫିର୍ କେ ରାନ୍ଧମି, କାଣା ରାନ୍ଧମି ଯେ ଦେଖମା ଆଗ୍‌କେ। ବେଲେ ଇ କଢ଼େଇନ ଯେନ୍ ତେଲ୍ ଥିଲା ସେଟାକେ ଡୁଆଥି ଟିକେ ଫିର୍ ରଖିଦେଇଛେଁ ଅଲଗେ। ବେଲେ ରାନ୍ଧମି। ଆରୁ କାଣା କି ବୁଡ଼ା ତେଲ୍ ଉପରେ ଫିର୍ ତେଲ୍ ଭରବାକେ ଭଲ୍ ନାଇଁ ଲାଗେ, ସେଥିର୍ଲାଗି କିନି ତେଲ୍ ବି ନାଇଁ ଆନିଯିବା। ଆରୁ ତେଲ୍ ତ ଇଟା ପୁଡ଼ଲା ତେଲ୍ ନାଇଁ, ପୁଡ଼ଲା ତେଲ୍‌କେ ଥରେକେ ରାନ୍ଧି ଦେବାଟା ବେଟର୍ ଏ ବଲସି ମୁଇଁ। ସେଟା ସରିଯାଉ, ତେହେର ନୂଆ ତେଲ୍ ଫିର୍ କେ ବାହାର୍ କର୍ମା। ଆର୍ ଅଧା ଲୋକ୍ କିନି ପୁଡ଼ା ତେଲ୍ ଥିସି, ସେ ତେଲ୍ ଥିସି, ସେ ତେଲ୍ ଭଲ୍ ନାଇଁସି ପୁଡ଼ା ତେଲ୍। ହେଥିର୍ଲାଗି ଆରୁ ଇଟା କିନି ମୁଇଁ ମସଲା କିନି ଉଇଲ୍ ଭାଜିଛି, ଆର୍ ମସଲା କିନି ବାଟିଥିନି, ହେଟାକେ ଦେଇଦେଲି ନା। କାଏଁ ତୁନ୍ ରାନ୍ଧୁଛେ ଯେ ଦେଖମା, କିରଣର୍ ବାପା ଆଇଛନ୍। କାଏଁ ତମକୁ କହେମି, ଇନ୍ତଜାର୍ କର, ଅଟକ, କହେମି। ଚିକେନ୍ ଆଇଛନ୍। ଆରୁ ଇଟା ତାକର୍ ଲାଗି ଚିକେନ୍ ରାନ୍ଧମି, ମୁଇଁ ତ ନାଇଁ ଖାଏ ଚିକେନ୍ ଫିକେନ୍, ବାକି ତାକର୍ ଲାଗି ଇଟା ରାନ୍ଧମି ଚିକେନ୍। ତାପରେ ପ୍ରିୟା ବି ନାଇଁ ଖାଏ ମୁଇଁ ବୋଲିକରି କହୁଛେ। ଦି ବାପ୍ ଖାଏବେ କି ଚିକୁ ଖାଏବା, ଆର୍ କେହି ନାଇଁ ଖାନ୍। ଆର୍ ଇଟା ମସଲା ଦେଖୁନ୍ ହେଲାନ, ମନେ କିନି ତେଲ୍ ଟିକେ ସର୍ଟ ବେଲେ ସର୍ଟ ସର୍ଟ କରି ସବୁ ସର୍ଟ ସର୍ଟ କରି ରାନ୍ଧୁଛେଁ। ଆର୍ ଇଟା କିନି ଧୁଇ ଧୁଆ କରି କିନି ହଲ୍ଦି ହୁଲ୍ଦା ଭୁରେଇ ଭୁରା କରି ନୁନ୍ ହଲ୍ଦି ସାନି କରି ଇଟା ରଖିଦେଇଥିଲି। ବେଲେ କିନି ଇଟା ମୁଇଁ ଇହାଦେ ମସଲା କଷି କରି ଦେଇନେଲିନ, ଇଟାକେ ଭାଜ୍ମି ଇହାଦେ। ନିଜେ ନାଇଁ ଖାଏଲେ ବି କରବାର୍ ଲାଗି ଘରର୍ ଲାଗି ବାଧ୍ୟ ଏ। ନାଇଁ କଲ ବେଲେ କେନ୍ତା କରବି? ଆରୁ ନାଇଁ ଭାଜି ଭୁଜା ଦେବ, ନାଇଁ ରାନ୍ଧି ଦେବ ବେଲେ ନିଜର୍ ମନ୍ ନାଇନ ଖାଏବାକେ। ଆରୁ ତଥାପି କରବାକେ ମୁଇଁ ବାଧ୍ୟ, ମଜବୁର୍ ଏ। କାଁ କରମି କହ? ନାଇଁ କରିଦେଲେ ନାଇଁ ଚଲେ। ଛୁଆ ଖାଏବା, ତାର୍ ବୁଆ ଖାଏବା, ନାଇଁ କେଁ? ବେଲେ କରବାକେ ବାଧ୍ୟ ଏ। ନାଇଁ କଲୁ ବେଲେ ଅଶାନ୍ତି ଘରେ। ହେଥିର୍ଲାଗି ଅଧା ଲୋକ୍ ଆମେ ନାଇଁ ଖାଉଁ ତ କାଁ କରି କର୍ମୁ ବଲସନ୍, ସେ ଘରେ ଜହ ଅଶାନ୍ତି। ହେଥିର୍ଲାଗି ମୁଇଁ ନାଇଁ ଖାଏଲେ ବି ମୁଇଁ କରିଦେସି। ଆର୍ ଇଟା କିନି ଦେଖୁନ୍, ନୁନ୍ ଦେଇଦେଲି। ନୁନ୍ ଦେଇଦେଲେ କିନି ଗଙ୍ଗା ଯମୁନା ଧାରିନୁ ବାହାରି ଯିବା। ଖଲ୍ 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 ସବୁ ପାଏନ୍ ବାହାରି ଯିବା। ଆର୍ ପାଏନ୍ ବାହାରିଲେ ଜଲ୍ଦି ସିଝବା। ଆର୍ ଇଣ୍ଡକ୍ସନ୍ ଆମର୍ ନାଇଁ ଚଲବାର୍ ନ ଠିକ୍ ସେ। କେନ୍ତା ହେସି ଦେଖୁନ୍, E3 ହଉଛେ କେଁ, E3 ହଉଛେ, E1 ହଉଛେ, ହେନ୍ତା ହଉଛେ ଆମର୍ ଇଣ୍ଡକ୍ସନ୍। ତାର୍ ମାନେ ଘାଏକେ ବନ୍ଦ ହେଇଯାଉଛେ, ଚଲୁଛେ ଚଲୁଛେ, ଘାଏକେ ବନ୍ଦ ହେଇଯାଉଛେ। ହେଥିର୍ଲାଗି ଆର୍ ଇଣ୍ଡକ୍ସନ୍ ଥି ରନ୍ଧା ବଢ଼ା ନାଇଁ କରେନ, ସାଜ୍ଲା ଯାଏ ବଲୁଛେ। ଗ୍ୟାସ୍ ଗୁସା ଭରି ଭୁରା କରି ରାନ୍ଧମୁ ବୋଲିକରି ଭାବୁଛେଁ। ଆର୍ ନାଇଁ ଚଲୁଥିବାର୍ କେତେ ବି ରାନ୍ଧୁଥିବୁ ଏଥି। ଆର୍ ଦେଖୁନ୍, କହୁଥିଲି କିନି ଗଙ୍ଗା ଆର୍ ଯମୁନା ଦୁଇଟା ବାହାରବେ ବୋଲି, ସରସ୍ୱତୀକେ ବି ମିଶେଇ ଦେଇଛନ୍, ଖଲ୍ ଖଲେଇ ଯାଉଛେ। ଆର୍ ଏଟାକେ ପାଏନ୍ ପୁନି ଟିକେ ମଠଲା ତ ହେରକିନି ଫେର୍ ଗୁଣ୍ଡ ଗୁଣ୍ଡା ମସଲା ଟିକେ ଦେଇ ଦୁଆ ଦେମି, ଆର୍ ହେଟାକେ ନୁନକେ ଭଜା ଭଜି ଉଞ୍ଚି ଦେମି, ଆରୁ ଇଟା କର୍ମି। ଦେଖୁନ୍, କୁହୁଲି ଯାଉଛେ, ଗୁଟ୍ ଗୁଟ୍ଟା କୁହୁଲା। ଆର୍ ଏଟାକେ ମସଲା ଗୁଣ୍ଡ ଟିକେ ଦେଇ ଦେଇଛେଲିନ, ଆର୍ ଭଜା ଟିକେ ଟିକେ କିନି ଉଞ୍ଚି ଦେମି। ଆରୁ ମୋର୍ ଛୁଆମାନେ କିନି ଭଜାକେ ମନ୍ କରସନ୍, ଆର୍ ଝୋଲ୍ କରେ କିନି ଖାଏବାକେ ମନ୍ ନାଇଁ କରନ୍, ହେଥିର୍ଲାଗି ମୁଇଁ ଭଜା ଦେସି ଏମାନକେ। ଚିକେନ୍ ହଉ କି, କାଇଁ ଯାଉଛ? ଆର୍ ନାଇଁ ହେଲେ କିନି ପ୍ରିୟା ତ ବିଲକୁଲ୍ ବିଲକୁଲ୍ ନାଇଁ ଖାଏ, ଝୋଲ୍ କରିଦେଲେ ବିଲକୁଲ୍ ବିଲକୁଲ୍ ନାଇଁ ଖାଏ। ଆରୁ କିରଣ ବି ନାଇଁ ଖାଏ, ଟିକେ ଟିକେ ଖାଏସନ୍, ହେଥିର୍ଲାଗି କିନି ଭଜା ତାକର୍ ଲାଗି ଦୁଇ ଲୋକର୍ ଲାଗି ପହେଲା ଉଞ୍ଚି ଦେମି, ଆର୍ ପଛେ ପାଏନ୍ ଟିକେ ଟିକେ ଦେମି। ଆର୍ ଆମର୍ ଇଆଡ଼େ କିନି କେନାଲ୍ ପାଏନ୍ ଆଏଲାନ ବେଲେ କିନି ପଲ୍ହା ପାଏନ୍ ଇହାଦେ ସଭେ ରୁଇ ଯାଉଛନ୍। ମୋର୍ ମା ଯାଉଛେ ପଲ୍ହା ରୁଇ, ଦେଖ, ଆମେ ନାଇଁ ପାରବାର୍ ଆର୍ ବୁଢ଼ା ବୁଢ଼ୀମାନେ ଆଏଜକାଲ୍ ସବ୍ ପାରୁଛନ୍। କାଁ କର୍ମା କହ, ଦୁଃଖର୍ ଘର୍ କଥା ଏ ଯେ ଆମର୍ ପରାଥି କିନି ବନେ ବୁଢ଼ା ବୁଢ଼ୀ ଯାଏସନ୍ କାମ୍ କରି। ଆର୍ ସେମାନେ ଷ୍ଟ୍ରଙ୍ଗ୍ ମେନ୍ ଆନ୍, ହେନ୍ତା ଦୁର୍ବଲିଆ ନାଇଁ ସେ। ସକାଲୁ ବେଲ୍ ବୁଡ଼ା ତକ୍ ଦେଖୁନ୍ ତ ପଲ୍ହା ରୁଇ ଯିବେ ପାନି ଥିବେ ଯେ। ବାକି ଆମେ ନାଇଁ କେଁ ଫସ୍କାଟା, ଭାଙ୍ଗ୍ ଫସ୍କି ଗଲେ ଗଲା, ଆର୍ ବିଲି ଫୁସ୍କି ଗଲେ ଗଲା ଯେନ୍ ବଲସନ୍ ହେନ୍ତା ଏ। ବିଡ଼ି ବୁଠି ହେଲେ ଗଲା, ଭାଙ୍ଗ୍ ଫସ୍କି ଗଲେ ଗଲା ବଲସନ୍ ହେନ୍ତା ଏ। ଆମେ ଭାଙ୍ଗ୍ ବାଗିଟା ଫସ୍କାଟା ଏ। ଆର୍ ପାଏନ୍ ଇଟା ଦେଇଦେଲି ଦେଖୁନ୍, ଆର୍ ଝୋଲ୍ ବେଲେ କିନି ଟିକେ ସିଝବା ରେ ମସଲା ମୁସଲି ପାଏନ୍ ପୁନି ବୋଲିକରି ହେଥିର୍ ପାଏନ୍ ଇଟା ଦେଇଦେଇଛେ ଖଲ୍ ଖଲା ତେଲ୍। ଆର୍ ଦେଖୁନ୍ କେନ୍ତା ମସ୍ତ ହେଲା ତୁନ୍। ଆର୍ ହେଇଗଲା ଆମର୍ ଚିକେନ୍ ଝୋଲ୍। ନାଇଁ କେଁ, ଚିକେନ୍ ଝୋଲ୍ ଏଇଟା, ଆର୍ କିଛି ନାଇଁ ସେ। ଆର୍ ଇହାଦେ ମୁଇଁ ରାନ୍ଧ୍ମି ମୋର୍ ତୁନ୍। ଦେଖୁନ୍, ଟୁଆତି ଟିକେ ତେଲ୍ ରଖିଥିଲି, ସେଟାକେ ଦେଇଦେଲିନ। ଆର୍ ମୁଇଁ ବରି ତ ଅଲରେଡ଼ି ଆଗରୁ ଭାଜିଛେଁ, ବେଲେ କିନି ଇଟା ତୁନ୍ ରାନ୍ଧ୍ମି ଅଲଗେ। ପୁରା ଫୁଟ୍ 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 ଫୁଟୁଛେ ରେ ସୁରସୁ ଆଗୋ। ଏଟା ମସଲା ଟିକେ ଯେନ୍ ରଖିଥିନି, ହେଟା ଦେଇ ଦଉଛେ। ଆରୁ କିନି ଇନ ଦେଇଦେମା, ସବୁ ଜିନିଷ୍କେ ଭାଜିଦେମା ଏକାସେ। ଆର୍ କଦଲୀକେ କିନି ଦେଖୁନ୍ କେନ୍ତା କାଟିଛେଁ ଯେ, ଆର୍ ସବୁକେ ଇଟା ଦେଇଦଉଛେଁ। ଥିପେ ବାଗିର୍ ମସଲା, ଜହ ମସଲା ନାଇଁ ସେ। ଆରୁ ଏଟାକେ କାଟି ଦେଖୁନ୍, ଗୁଟେ କଥା ମତେ କହେବେ ତ କମେଣ୍ଟ କରି କରି, ମୁଇଁ ତ ନାଇଁ ଜାନିପାରେ। ଆମର୍ କଦଲୀ ଥି ବିହନ୍ ଅଛେ ଦେଖୁନ୍, ଆର୍ ଅଧା କଦଲୀ ଥି ବିହନ୍ ନାଇଁ ଥାଏ କେଁ ବେଲେ ଥିସି କି ନାଇଁ ଯେ କହେବେ। ଆର୍ କଦଲୀ ଭଜା କାହା କାହାକେ ଭଲ୍ ଲାଗ୍ସି ଯେ ବି କମେଣ୍ଟ କରି କରି କହେବେ, ପ୍ଲିଜ୍, ପ୍ଲିଜ୍। ଏଇଟା କିନି ମୋର୍ ଏକଲାର୍ ଖାଏବାଟା, ଯାହିଁ ତାହିଁ ସଟର୍ ବଟର୍ ଲଟର୍ ଫଟର୍ ଯାଁ ତାଣା କରିଦେଲେ ବି ଚଲବା, ହେଥିର୍ଲାଗି କିନି ଇଟାକେ ଜହ ସେନ୍ତା ନାଇଁ କରେ ମୁଇଁ। ଯାଁ ଯାଣା କାଟିଛେଁ ସବୁ ଲଗେଇଦେମି, ନୁନ୍ ହଲ୍ଦି ଦେଇଦେମି, ଆର୍ ପାଏନ୍ ଢାଲିଦେମି, ଆରୁ ଡାବିଦେମି, ସିଝିଗଲେ ହେଲା। ଆର୍ ସିଝାଟା ଆର୍ ପୁଡ଼ାଟା ଜହ ଖାଏଲେ ଭଲ୍ ଏ। ଆମେ କାଣା କରୁଛୁଁ, ଖାଲି ଭାଜି ଭାଜି କରି ଖଉଛୁଁ, ଛାନି ଛାନି କରି ଖଉଛୁଁ, ତେଲିଆ ଜିନିଷ୍। ହେଟା କିନି ଦେହକେ ଜହ ନସଉଛେ, ବାକି କାଁ କରବ? ମନ୍ ତ ହେନ୍ତା ଲାଗୁଛେ, ଚଟପଟା ଲଟପଟା ଖାଲି ଖାଏଥି, ଆର୍ ସିଝା ପଚା ପୁଡ଼ା ଫୁଡ଼ା ନାଇଁ ଖାଏଥି ବାଗି ଲାଗୁଛେ। ଆର୍ ବରି ବି ଯେନ୍ ଭାଜିଥିଲି, ବରିକେ ବି ଦେଇଦେଲିନ, ସବୁ ଦେଇଦେଲିନ, ପାଏନ୍ ଇହାଦେ ଢାଲମି ଏଥି। ଆର୍ ଏଟାକେ ଡବନା ଗୁଟେ ଦେମି, ପାଏନ୍ ଢାଲି ଢୁଲା ଦେଇକରି ସିଝବା ତାର୍ ମାନେ। ଆର୍ ସାଧା ସିମ୍ପଲ୍ ରନ୍ଧା କିନି, କଦଲୀ ଭଜା ମାନେ ତରକାରୀ ରାନ୍ଧି ଜାନଲେ କିନି ଯେ ଫିର୍ କମେଣ୍ଟ କରି କରି କହେବ। ଇଟା କମେଣ୍ଟ କରବାଟା ନାଇଁ ପାସରିବ ବିଲକୁଲ୍। ଭିଡିଓକେ ଫୁଲ୍ ୱାଚ୍ କରୁନ୍, ଜାନିପାରବେ ଭିଡିଓ ଭିତରେ କାଣା ଅଛେ ଯେ। ଆରୁ ଦେଖୁନ୍, ଭିଡିଓ ଭିତରକେ ଯାଉନ୍ ଆରୁ ପ୍ଲିଜ୍ ଟିକେ ସପୋର୍ଟ କରୁନ୍। ଦେଖୁଛନ୍ ଭିଡିଓ ବନଉଛେଁ, କେତେ ମୁଇଁ ଟାଇମ୍ ଦେଇକରି ଭିଡିଓ ବନଉଥିମି ଯେ କହେଲେ ନାଇଁ ସରେ। ଟାଇମ୍ ନାଇନ ଭିଡିଓ ବନାବାକେ, ତଥାପି କିନି ମୁଇଁ ଟିକେ ଟାଇମ୍ ବହରାସି ଆର୍ ବନାସି। କେନ୍ ଦିନେ ନାଇଁ ପାରଲେ ବିଲକୁଲ୍ ନାଇଁ ବନେଇ ପାରେ। ହେଥିର୍ଲାଗି କିନି ଭିଡିଓକେ ଦେଖୁନ୍, ଫୁଲ୍ ୱାଚ୍ କରୁନ୍ ଆରୁ କିନି ଟିକେ ସପୋର୍ଟ ବି କରୁନ୍। ଏଟା କିନି ଇହାଦେ ଡାବମି ତୁନ୍ ହେବାର୍ ତକ୍, ସିଝବାର୍ ତକ୍ ତାର୍ ମାନେ, ପାଏନ୍ଟା ତାର୍ ମାନେ ଅଁଟବାର୍ ତକ୍।